ହ୍ୟାଲୋ ସାଙ୍ଗମାନେ, ଫେର୍ ସେ ଗୁଟେ ନୂଆ ଭିଡିଓକୁ ଆପଣମାନଙ୍କୁ ସ୍ୱାଗତ। ଇ ଭିଡିଓରେ ଆପଣମାନେ ଦେଖିପାରବେ ନୂଆ ଡିଜାଇନର ସମ୍ବଲପୁରୀ ବଡି ବାନ୍ଧ, ହାଫ୍ ହାଫ୍ ହେଇଛେ, ଶାଗୁଆ ଆର୍ ଲାଲ ବାନ୍ଧ ପଡ଼ିଛେ। ଆର୍ ଆସୁନ୍ ଦେଖମା ଆଜି ଶାଢ଼ୀର ଡିଜାଇନଟା ଆପଣମାନଙ୍କୁ କେନ୍ତା ଲାଗ୍ବା, ଭିଡିଓର କମେଣ୍ଟ ବକ୍ସରେ କମେଣ୍ଟ ଗୁଟେ ଜନାବେ। ତା ପୂର୍ବରୁ କାର୍ତ୍ତିକ ମେହେର ସ୍ୱାଗତ କରୁଛେଁ ହ୍ୟାଣ୍ଡଲୁମ୍ ସମ୍ବଲପୁରୀ ଶାଢ଼ୀକେ। ଭିଡିଓଟା ଭଲ ଲାଗଲେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ଘଣ୍ଟି ଚିହ୍ନ ଦବେଇ ଅଲ୍ କରିଦେଲେ ଯାହା ବି ଭିଡିଓ ପଠାବି ପହିଲା ଆପଣଙ୍କ ପାଖେ ପହଞ୍ଚିଯିବା। ଆସୁନ୍ ଭିଡିଓକେ ଆଗକେ ବଢ଼ାମା। Broken to pieces I fall when I collect myself. You